ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, କାଲି ଏକାଦଶୀ ଥିଲା, ଏଇଟା ମୁଇଁ ପୂଜା କରିଥିଲି। ତୁଳସୀ ଆମର ତ ଖରାପ ହେଇଯାଇଥିଲା, ଛୋଟ ତୁଳସୀଟେ ଜଗେଇଥିଲି, ଏଇଟା ପୂଜା କରିଥିଲି ଯେ ଟିକେ ଦେଖେଇ ଦେଇଛି। ଆଉ ବେଶୀ କିଛି ନାଇଁ କରେ ମୁଇଁ। ମୁଇଁ ନବମୀ ଦିନଠୁ ପୂଜା କରସି, କିନ୍ତୁ ଏଇଥର ନାଇଁ କରିପାରି। ନାଇଁ, ଗଛ ମୂଳେ ଆମର ତୁଳସୀ ଚଉରାଟା ରହିଯାଉଛି, ପାଣି ପଡ଼ିକି ପୁରା କଦର ବସି ଯାଏସି, ବହୁତ ହଇରାଣ ଇ ବର୍ଷ ହେଲା। ସବୁଦିନ ପ୍ରାୟ ବର୍ଷା ହେଲା ଦେଖୁନ୍, ହେଥିଲାଗି ଚୁନ ଚୁନି ଟିକେ ଦେଇ ନାଇଁ ପାରିଥାଇ ବି। ଏଇଟା ଯାହା ପାଇଛେଁ ଟିକେ କରିଛେଁ। ଏଇଟା ଗଲା ହପ୍ତା ଯାକ ଯାହା ଯାହା ଟିଫିନ୍ କରିଥିଲି ସବୁ ଟିକେ ଟିକେ ଦେଖେଇ ଦେଇଛେଁ। ଦେଖେଇଥିଲି ତ ସବୁଦିନ ଯେ, ଏଇଟା ସବୁଦିନରଟା ଟିକେ ଟିକେ ସୁଟ୍ କରି ରଖିଥିଲି ଆଉ ଦେଖେଇଛେଁ। କାଲି ତ ଏକାଦଶୀ ଥିଲା, ହେନ୍ତା କିଛି ଆମେ ଉପାସ କରିଥିଲୁ, କିଛି ନାଇଁ କରାକରି କରି, ଖାଲି ଶାଗ ଚିଟକି କରି ଖାଇ ଦେଇଥିଲୁ। ବୋଇଲେ ଏଇଟା ସବୁକେ ଟିକେ ଦେଖେଇ ଦେଇଛେଁ। କାହିଁ ଆଜି ଦିନଟେ ବନ୍ଦ କରମି ବୋଇଲି, ଆଉ ଟିକେ ଏଇଟା ଛାଡ଼ି ଦେଇଛେଁ। ଦେଖୁନ୍, ଆଉ ଫୁଲ୍ ୱାଚ୍ କରୁନ୍ ଆଉ ଦେଖୁନ୍ ଟିକେ, ସବସ୍କ୍ରାଇବ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରୁନ୍, ଆଉ କେନ୍ତା ଲାଗଲା ଯେ କହେବେ। କମେଣ୍ଟ କଲେ ମତେ ବି ଭଲ୍ ଲାଗ୍ବା। ଭଲ୍ କି ଭ୍ୟୁଜ୍ ନାଇଁ ଯିବାର୍, ସବସ୍କ୍ରାଇବର୍ ତ କେଭେ ବଢ଼ବାର୍ ନାଇଁ। ହେଲେ ମୋର୍ ସଉକ୍ ଅଛେ, ମୁଇଁ ଛାଡୁଛେଁ, ଛାଡୁଥିମି ଆଉ ଯେନ୍ତା ଜାଣୁଛେଁ, ଦେଖଉଛେଁ। ଏହା ଦେଖୁନ୍।